ନୂଆଖାଇ ଜୁହାର ମୋର ୟୁଟ୍ୟୁବ୍ ଫ୍ୟାମିଲି। ଆମେ କେନ୍ତା ନୂଆ ଖାଇଲୁ, ଆସ ଏ ଭିଡିଓରେ ଦେଖମା। ଭିଡିଓକେ ଫାର୍ଷ୍ଟନୁ ଲାଷ୍ଟ ଦେଖବ, କାଏଁ ଯେ ନୂଆଖାଇ ବୋଲେ ଟିକେ ଲମ୍ବା ବି ହେଇପାରେ, ଫିର୍ ବି ଭିଡିଓକେ ସ୍କିପ୍ ନାଇଁ କରବ, ପୁରା ଦେଖବ। ରାତିରୁ ଏକା ମୁଇଁ ସଜବାଜ ହେଇଗଲିନ। ମୁଇଁ ଗୁଟେ ହାତେ ମେହେନ୍ଦି ଲଗାଲି ବୋଲେ ହଜବେଣ୍ଡକେ କହିଲି, ଗୁଟେ ହାତେ ଲଗେଇ ଦିଅ ମେହେନ୍ଦି ବୋଲିକିନା। ମୁଇଁ ସିନା ଚିକନ୍ କରିକିନା ଲଗେଇଛେଁ ସୁନ୍ଦର କରି, ହେଲେ ଆଉ ଗୁଟେ ହାତେ ମେହେନ୍ଦି ନି ଲାଗଲେ ଭଲ୍ ନାଇଁ ଲାଗି ବୋଲିକିନା ମୁଇଁ ହଜବେଣ୍ଡକେ କହିଲି କି ଯେ ଇ ହାତେ ବି ଟିକେ ଲଗେଇ ଦିଅ। ମୁଇଁ ତାଙ୍କୁ ବତେଇ ବତେଇ ଗଲି, ଏନ୍ତା କିନା ଲଗେଇ ଦିଅ ବୋଲିକରି, ଯାହା ବି ଲଗେଇ ଦେଇଛନ୍। କିନ୍ତୁ ଇଟା ଫାର୍ଷ୍ଟ ଟାଇମ୍ ଲଗେଇ ଦେଇଛନ୍। ମୋର୍ ବହେନ୍ ମାନେ କି ମୋର୍ ଦିଦି ଥିଲେ, ସେମାନେ ଲଗେଇ ଦେସନ୍, ହେଲେ କିହେ ତ ପାଖେ ନିନ, ଆର୍ କେନ୍ତା କର୍ମି? ହେଥିଲାଗି ଗୁଟେ ହାତେ ମେହେନ୍ଦି ଭଲ୍ ନାଇଁ ଲାଗି ବୋଲି ଦୁଇଟା ହାତରେ ମୁଇଁ ଲଗେଇ ପକାଲି। ଫିର୍ ବି ଭଲ୍ ଏଖା ଲଗେଇ ଦେଇଛନ୍, ଯେନ୍ତା ମୁଇଁ ବତାନି ନା ହେନ୍ତା ଏଖା। କାଫି ଲେଟ୍ ହେଇଗଲା। ମୁଇଁ ତାର୍ ଆଗରୁ ଦେଖୁଛେ ସବୁ ଚୁଡ଼ି ମାନେ ବି ପିନ୍ଧି ପକେଇଥିନି, କାହିଁକିନା 10 ବଜେ ନୂଆ ଖାଇବାର ଥିଲା ବେଲେ ଟିକେ ଚର୍ଚ୍ଚକେ ଯାଉ ଯାଉ ଲେଟ୍ ହେଇଯାଏସି ବୋଲି ଏଖା ମୁଇଁ ତାର୍ ଆଗରୁ ଇଟା ସବୁ ସଜବାଜ କରିଦେଇଥିନି ନ। କାଫି ଟାଇମ୍ ହେଇଯାଇଥିଲା, ଏଟା ରାତି 10ଟା ହେଇଥିଲା। ଆଉ ମୁଇଁ ଇଟା ସବୁ ବସିକିନା ମେହେନ୍ଦିର ପ୍ରିପାରେସନ୍ ସବୁ କରୁଥିନି। ଫେର୍ ଦେଖଉଛେନ୍, ଦେଖୁଛନ୍ ନା, ଗୁଟେ ହାତେ ଯାହା ବି ହେଇଛେ ସୁନ୍ଦରଟେ ହେଇଛେ। କେନ୍ତା ହେଇଛେ ମେହେନ୍ଦି ଟିକେ କମେଣ୍ଟରେ କହବ। ଟୁକେଲ୍ ମାନେ ଭଲସେ ସିନା ଲଗାସନ୍, କିନ୍ତୁ କେନ୍ କେନ୍ ପିଲାମାନକେ ଏଇ କଳା ଥିସି, କାହା କାହାକେ ନେଇ ଥାଏ। ଆଙ୍କେ ତ ନେଇ ବି ଧରି ଜାନୁଥାଏ, ଫିର୍ ବି ଭଲସେ ଲଗେଇଦେଲେ। ସକାଲେ ମୁଇଁ ଉଠିକିନା ନେଇକେ ପିଢ଼ାନେ ଟିକେ ବସି ପକାଲେ, ଆଉ ମେହେନ୍ଦି ମୋର୍ ନାଇଁ ଛାଡ଼ିଥାଏ ବୋଲେ ବସନି ଆଉ ଛଡ଼ଉଥିନି। ଅଧା ଛଡ଼େଇ ପାରନି, ଅଧା ନେଇ ଛଡ଼େଇ ପାରି, କାହିଁନା ନାଇଁ ବି ଧୁଇ ଦେଇଥାଇନ। ଯେନ୍ତା ଭୁରମୁସେ ହେଇକରି ଉଠଲି ନା, ଟିକେ ଲେଟ୍ରେ ଏକା ଶୋଇନୁ, କାଫି ଶୁ ଶୁ ମତେ 11ଟା ହେଇଗଲା। ତ ଉଠଲି ଆଉ ଭୁରମୁସେ ହେଇକିନା ଦେଖୁଛନ୍ ପିଢ଼ା ପାଖେ ଟିକେ ବସେଇଛେ, ମତେ ନିଦ୍ ନେଇ ଛାଡ଼ବା ତା ନିଦ୍ ଅଛେ ତାଲି। ଆରୁ ନେଇକେ ଜଲ୍ଦି କାମ୍ ନେଇ ସାରଲେ ଫେର୍ କେନ୍ତା ପହୁଞ୍ଚାମି ଚର୍ଚ୍ଚକେ, ଲେଟ୍ ହେଇଯିବା ବୋଲିକରି ବସି ପଡ଼ଲି ଟିକେ। ଆଉ ନେଇକେ ଭାବଲି କେନ୍ କାମ୍ କେନୁ ଆରମ୍ଭ କଲେ ନେଇକେ ଜଲ୍ଦି ହେବା ବୋଲିକରି। ମେହେନ୍ଦି ଦେଖ କେନ୍ତା ଲାଗିଛେ, ଯାହା ବି ଟିକେ ଲାଗିଛେ ଠିକ୍ ଏକା ଲାଗିଛେ ନ। ଆଉ ବେଶୀ ଲାଗଲେ ବୋଲେ ଭଲ୍ ବି ନାଇଁ ଦିସେ, ଆର୍ ମୋର୍ ହାତେ ଟିକେ ଜହ ବି ଲାଗି ଯାଏସି। ମୁଇଁ ରାତିନ ନାଇଁ ଧୁଇ ଦେଇନ, ଧୁଇ ଦେମି ବୋଲିକିନା, ଆଉ ସେଟା ରହିଗଲା ବୋଲେ ହେନ୍ତା ମୁଇଁ ଶୁଇ ପଡ଼ଲି। ଅଲସିଆ ତ ମତେ ଲାଗୁଛେ ଏକା, ମାନେ କିଛି କରବାକେ ଇଚ୍ଛା ନାଇଁ ଲାଗ୍ବା, ଫିର୍ ବି ମତେ କରବାକେ ପଡ଼ବା। ଫିର୍ ଧୁଆ ଧୁଇ ହେଇକରି ଆମର୍ ନିତ୍ୟକର୍ମ ସାରିକିନା ବାହାରି ପଡ଼ଲି। ଏଇନା ଚନା ବସେଇଦେନି ଦେଖ, କାବଲି ଚନା ବସେଇ ଦେଇଛେଁ, ପୁଡ଼ି ବନାମି ବୋଲିକରି। ଟିକେ ସିଝିଲେ ବେଲେ ଭଲ୍ ଲାଗ୍ବା, କାହିଁକିନା ଟାଣ୍ ଟାଣ୍ ଥିଲେ ଟିକେ ଭଲ୍ ନାଇଁ ଲାଗେ। ତାର୍ ପରେ ମୁଇଁ ଫଟାଫଟ ଦେଖୁଛେଁ ତ ତନାଘନା ହେଇକରି ମୋର୍ ପୁରା ସବୁ କାମ୍ ନିତ୍ୟକର୍ମ ସାରିଲା ପରେ ମୁଇଁ ମୋର୍ ରନ୍ଧା ବଢ଼ା ଜଲ୍ଦି ସାରିଦେସି ନ। କ୍ଷୀର୍ର ଲାଗି ନେଇକେ ଟିକେ ଚାଉଲ୍ ଧୁଇ ପକାନି ସିଆଡ଼େ, ଆଉ ହଜବେଣ୍ଡକୁ ଦେଇଦେନି ଅଟା ଚଟକିବା ଲାଗି। ଫେର୍ ସୁର୍ଷ ଫୁଟନା ଟିକେ କରି କରି ଟମାଟର ପିଆଜ ଟିକେ ଦେଇକରି ମସଲା ଟିକେ କଷିଦେନି। ସେ ଭିତରେ ନେଇକେ ହଜବେଣ୍ଡ ଇଆଡ଼େ ନଡ଼ିଆ ଛଡ଼େଇ ଆସ୍ଲେ। ମୁଇଁ କହେଲି, ଟିକେ ରହ ତା, ମୁଇଁ ରାନ୍ଧି ରୁନ୍ଧା ସାର୍ସି। ତମେ ଦୁଇଟା କାମ୍ ଯଦି ମକେ ଡବଲ୍ ଦେବ ବୋଲେ ମୁଇଁ କରି ହିଁ ନି ପାରେ ବୋଲିକରି କହେଲେ। ମୁଇଁ ତ ଛଡ଼େଇ ଦଉଛେଁ, ତମକୁ କାଣା ଅସୁବିଧା ହଉଛେ ବୋଲି। ମୁଇଁ କହେଲି, ବଢ଼ା ଜଲ୍ଦି ଜଲ୍ଦି ଛଡ଼େଇ ଦଉଛ, ଏନ୍ତା ତ ନେଇ ଛାଡ଼ବା କଥା, କେନ୍ତା ଗୁଟେ ଗୁଟେ ଥର କେନ୍ତା କରସ କହିକରି ଫିର୍ ବି ଟିଙ୍ଗାଲି ହେଇକରି ଦେଖୁଛ ନଡ଼ିଆକେ ଉପରକେ ଫିକି ପକେଇଲି। ଚନା ତୁନ୍ ମୋର୍ ଦେଖ ଏଇଠି ହେଇଯାଇଥିଲା, ପୁଡ଼ି ତରକାରୀ ଲାଗି ଯେନ୍ଟା ଅଛେ, ଆଲୁ ଇନ ନାଇଁ ମିଶି, କାହିଁକି ନା ଏଇଟା ଛୋଲେ କରବାର୍ ଇଏରେ ଥିଲା। ତାରପରେ ମୁଇଁ ଟିକେ ପୁଡ଼ି ତୁରନ୍ତ ବେଲି ପକାଲି, ଆଉ ତୁରନ୍ତକେ ଗୁଟେ ଗୁଟେ କରି ଅଲଗା କୁଲାନ ରଖିଦେନି, ତାକି ଜଲ୍ଦି ଜଲ୍ଦି କିନା କର୍ମି। ଗୁଟେ ଗୁଟେ ବେଲି କରି କଲେ ମତେ ଲେଟ୍ ହେଇଯାଏସି। ତ ହେଥିଲାଗି ଆଘୁନୁ ଏକା ସବୁକେ ପୁରା ମୁଇଁ ବେଲିକିନା ରଖିଦେନି କୁଲାନ, ଆଉ ତାପରେ ଗୁଟେ ଗୁଟେ କରି ଇଟା ଛାଣଲି। ପୁରୀ ଆମର୍ ହେଇଗଲା ଏଠି ରେଡ଼ି। ତାରପରେ ମୋର୍ ହଜବେଣ୍ଡଙ୍କର ପଡ଼ଲା ପାଲି। ତାଙ୍କେ ତାପରେ ରାନ୍ଧିଲେ। ମତେ ତ ଚିକେନ୍ ରାନ୍ଧି ନି ଆସେ। ମୁଇଁ ପୁରା ସବୁ ରାନ୍ଧିଦେନି, ଭାତ୍, ଦାଏଲ୍ ସବୁ ରାନ୍ଧି ଦେଇ ସାରିଲିନ, ଫେର୍ କ୍ଷୀର୍ ବନେଇଦେନିନ। ଏବେ ହଜବେଣ୍ଡଙ୍କର ଚିକେନ୍ର ପାଲି, ତାଙ୍କେ ମସଲା ମସଲି କଷି ରାନ୍ଧୁଛନ୍। ତାଙ୍କେ ଏଇଟା ରାନ୍ଧୁଥିଲେ ବୋଲେ ମୋର୍ କାକାର ଝି ଆସ୍ଲା, ଦିଦି, ମୋର୍ ଡ୍ରେସ୍ ଟିକେ ଟାଇଟ୍ କରିଦିଅ। ମୁଇଁ କହିଲି, ତୁଇ ଅସଲ୍ ଦିନେ ମତେ ଏନ୍ତା କାମ୍ ଦେସୁ କାଏଁ ମତେ ହାଇ ଫେର୍ ଆସିଗଲା। ମୁଇଁ ରନ୍ଧା ରୁନ୍ଧି କଲା ବେଲେ ଏନ୍ତା ନାଇଁ ହୁଏ କି ଜାକି ନାଇଁ ହୁଏ ବୋଲିକରି, ଯେନ୍ତା ହେଲେ ଜାକି ଲେଛେଇ ତ ହେମି ହିଁ ହେମି। ଆର୍ ଦେଖୁଛୁ ସାଙ୍ଗେ ସାଙ୍ଗେ ନେଇକି କଢ଼େଇ ନୁ ଏକା କେନ୍ତା ଗୁଟେ ଅନମାଇଣ୍ଡରେ ହେଇଗଲା ହେଟା, ତନାଘନା ବେଶୀ ହେଲେ ହେନ୍ତା ଏକା ହେସି। ମୋର୍ଟା ପୁରା ହେନ୍ତା ହେଇଗଲା ବୋଲେ ସାଙ୍ଗେ ସାଙ୍ଗେ ମୁଇଁ ହ୍ୱାଇଟ୍ ପେଷ୍ଟ ଟିକେ ଲଗାଲି, ତାକି ଟିକେ ଚିହ୍ନା ନାଇଁ ହେବା ବୋଲି। ଫେର୍ ମୋର୍ ବୁହେନ୍ର କପଡ଼ାକେ ସିନେ ବସ୍ନି, କାହିଁକିନା ଆଜ୍ ପିନ୍ଧବା ଫେର୍ ମୁଇଁ ନାଇଁ କରିଦେଲେ ଫେର୍ ମତେ ଖରାପ୍ ଭାବବା, ମତେ ଭଲ୍ ବି ନାଇଁ ଲାଗେ। ତ ମୁଇଁ ହେତ୍କି ବେଲେ ମୋର୍ ଟାଇମ୍ ବି ନାଇଁ ହେଇଥାଇ ବୋଲେ ମୁଇଁ ତାର୍ ସିଲେଇ ଦେଲି ତାର୍ କପଡ଼ାକେ। ଆଉ ଇଆଡ଼େ ହଜବେଣ୍ଡ ତାଙ୍କର ଚିକେନ୍ ତରକାରୀ ପୁରା ରେଡ଼ି କରିଦେଇଛନ୍। ସ୍ମେଲ୍ ପୁରା ମସ୍ତ ବାସ୍ନା ହେଇକରି ହଉଥିବା ବେଲେ ମୁଇଁ ପାଖ୍କେ ଟିକେ ଗଲି, ଦେଖେଇଲି, ବଢ଼ିଆ ହେଇକିନା ଚିକେନ୍ଟା। ଆକ୍ଚୁଆଲି ଆଜି ବଢ଼ିଆ ରୋଷେଇ କରିଛ, ସବୁଦିନ ଭଲ୍ ଏକା ରାନ୍ଧସନ୍, ଫିର୍ ବି ଆଜି ଟିକେ ବାସ୍ନା ବଢ଼ିଆ ହଉଛେ। ଦେନ୍ ତାପରେ ଦେଖ, ଏଇନା କ୍ଷୀର୍ ହେଇଯାଇଥିଲାନ, ତାପରେ ରେଡ଼ି କ୍ଷୀର୍ ହେଇଛେ, ସବୁ ତୁନ୍ ଶାଗ୍ ଆମେ ରେଡ଼ି କରିଦେଇଥିନୁ 8 ବଜା ସୁଦ୍ଧା। କ୍ଷୀର୍ ପରେ ଭାତ୍ ବି ହେଇଯାଇଥିଲାନ। ତାପରେ ଆମେ ପଲେଇ ଗଲୁ ଏଟା ଚର୍ଚ୍ଚକେ। ଚର୍ଚ୍ଚରେ ଗଲା ବେଲେ ଆମେ ଗୀତ୍ ଗୁଟେ ଶିଖିଥିନି ବେଲେ ସେନ ପାଲି ଦେଲି ବେଲେ ଗୀତ୍ ଗାଇନୁ। ଆସ ଶୁନେଇ ଦେଉଛେଁ ଆପଣମାନକେ, ଇ ଗୀତ୍ କେନ୍ତା ଗାଇଛନ୍ ଟିକେ କମେଣ୍ଟରେ କହେବ ତ, ଟିକେ ବତେଇବ। ଆମର୍ ଗୀତ୍ ଗାଇ ସାରଲା ପରେ ନେଇକେ ନୂଆଖାଇ ଆମର୍ ଷ୍ଟାର୍ଟ ହେଇଯାଇଥିଲା, ଯେନ୍ଟା ନୂଆ ଖାଇବାର୍ ଥିଲା। ଚୁଡ଼ା ଆମର୍ ରେଡ଼ି ହେଇକିନା ସବକେ ଦିଆ ହେଇଥିଲା ନା, ତାର୍ ଆଗରୁ ବି ଦେଇଥିଲେ ନା, ଆମର୍ ଗୀତ୍ ଗାଇଲା ବେଲେ ଏକା ବୁଲେଇ ଦେଲେ ଚୁଡ଼ା ସମସ୍ତଙ୍କୁ, ଫିର୍ ବି ଗୁଟେ ଲାଇନ୍ରେ ଛାଡ଼ି ବି ହେଇଯାଇଥିସି ବୋଲିକରି ଦେଲେ। ହଜବେଣ୍ଡ ଆଉ ମୋର୍ ପୁଅ ବସିଥିଲେ ସେ ପାଖେ, ଆଉ ମୁଇଁ ବସିଥିଲି ମା ମାନଙ୍କର୍ ଲାଇନ୍ରେ। ଆଉ ଯେନ୍ ଭାଇ ଦଉଥିଲେ ନା ସମସ୍ତଙ୍କୁ, ଆଗରୁ ଦେଖୁଛନ୍ ଟିକେ ଟିକେ ଦିଆ ହେଇଥିଲା ନ, ଫିର୍ ବି କାହାକେ ନାଇଁ ହେବା ବୋଲି। ଫିର୍ ମୋର୍ ପାଲି ଆସିଥିଲା, ମୁଇଁ ତ ଟିକେ ଖାଇ ବି ଥିଲି ନ, ଫିର୍ ବି ମତେ ଦେଲେ, ସବକେ ବି ଦେଲେ, ମତେ ବୋଲି ନାଇଁ। ଆଉ ସବେ ପୁରା ସବୁ ବସିଛୁଁ ଏଇଟା ପୁରା ଗାଁ ଯାକର୍ ଲୋକ୍ ସବେ ନୂଆ ଖାଇବା ଲାଗି ସମସ୍ତେ ଟିକେ ଟିକେ ଖାଇକିନା ଖୁସି। ଆଉ ଦେନ୍ ତାପରେ ମୋର୍ ନନା ପାଖେ ମୁଇଁ ବସିଛେଁ, ଯେନ୍କି ପ୍ରାୟ ଭିଡ଼ିଓରେ ମୋର୍ ଦେଖସ, ମୋର୍ ନନା କହିଲେ, "ଆସ ଗୋ ଟିକେ ତମକୁ ଖୁଆଇ ଦେସି" ବୋଲି। ମୁଇଁ କହିଲି, "ତମେ ମତେ ଖୁଆଇଦେଲ, ମୁଇଁ ତମକୁ ଛାଡ଼ିଦେମି? ତମକୁ ବି ମୁଇଁ ଟିକେ ଖୁଆଇ ଦେସି, ନିଅ ତୁମେ ବି ଟିକେ ଖାଅ" ବୋଲି। ଆମର୍ ନୂଆଖାଇ ସରଲା ନ ଗାଇସ୍, ଆମେ ନୂଆ ଚୁଡ଼ା ଖାଇ ଖୁଆ କରି ଆସିଲୁ ନା, ଦେଖ, ଖାଇ ଖୁଆ କରି ଦେଖ, ଠିକ୍ ହେଇଯିବ। ଆଜ୍ ନୂଆଖାଇ ହେଲେ ଇ ଦୁହିଟା ଦେଖ ଭାରତ ମାତା କି ଜୟ କରୁଛନ୍। ସିଏ ଯାହା ବି ହଉ ଭଲ୍ ଏକା କରୁଥିଲେ। ମୁଇଁ ନିକେ ଖାଇବା ଆଗରୁ ମୋର୍ କାକି ଘରକେ ନି ଦେବା ଲାଗି ଇଟା ରେଡ଼ି କଲି, କାହିଁକିନା ମୋର୍ କାକି ଘରକେ ନି ଦେମି କେନ୍ତା ଆଗେ, ତାଙ୍କୁ ମୁଇଁ ଆଘେ ଏକା କାଢ଼ିକିନା ନି ଦଉଛେଁ, କାହିଁକିନା ଆମେ ଦୁଇ ଭାଇ ଘରେ ଏକା, ମୋର୍ ବାପା ନେଇନ, ମୋର୍ କାକା ବି ନେଇନ, ତ ଗୁଟେ ନ ଭୁଜି ନେଇ ବି କରିପାରି, ତ ହେଥିଲାଗି ଘରେ ଯେନ୍ଟା ମାନେ ବନେଇଛେଁ ନି ଦଉଛେଁ ମୋର୍ କାକି ଘରକେ। ଆମେ ଫିର୍ ଖାଇ ବସ୍ନୁ ବେଲେ ନେଇକି ଦେଖୁଛନ୍ ଖଲି ଦନା ମାନେ ସବୁ ଉଡ଼ି ଉଡ଼ି ଯାଉଛେ। ମତେ ତ ଗରମ୍ ଲାଗୁଥିଲା, ବାକି ଦିନେ ବର୍ଷା ହେସି, ବାକି ନୂଆଖାଇରେ ଇ ବର୍ଷ ଖରା ଟିକେ ହଉଛେ। ତ ମୁଇଁ ନିକେ ଫ୍ୟାନ୍ ଟିକେ ଚଲେଇଦେଲି। ଉଡୁଥିଲା ବେଲେ ହଜବେଣ୍ଡ ରିସ୍ମି ହଉଥିଲେ, "ତମେ କାଁ ଯେ ଫ୍ୟାନ୍ ଚଲେଇଦେଲ, ସବୁ ଉଡୁଛେ" ବୋଲିକରି। ମୁଇଁ କହିଲି, "ଥରେ ନ ଭାତ୍ ଦେଇଦିଅ ବୋଲେ ରହିଯିବା ନ" ବୋଲି। ବାବୁ ମୁଇଁ ଆଗେ ବସ୍ନୁ, ମୋର୍ ହଜବେଣ୍ଡକେ ଦେବାର୍ କାରଣ କି ମୁଇଁ ବାବୁର୍ ସାଙ୍ଗେ ବସିଥିଲି। ତାପରେ ମୋର୍ କାକି ଆଣିଦେଲେ ମାଛ୍, ଆମ ଘରେ ତ ହେଇଛେ ଚିକେନ୍, କାକି ଆଣିଦେଲେ ମାଛ ଭଜା ଆମକୁ। ବାବୁ ଖୁଜ୍ ଖୁଜ୍ ହଉଥିଲା, ତାକେ କାଫି ଭୋକ୍ ବି ଲାଗୁଥିଲା ନ, ତ ହେଥିଲାଗି ମୋର୍ ପାଖେ ବସି ପକେଇଥିଲା ଆଉ ସେନେକେ ଖାଇବାର୍ ଲାଗି ବୋଲି। ହଜବେଣ୍ଡ ତାପରେ ଧୀରେ ଧୀରେ କରି ଯାହା ବି ଆମେ ବନେଇଥିନୁ, ଚନାତୁନ୍ ବନେଇଥିନୁ, କ୍ଷୀର୍ ଫିର୍ ସା ସବୁ ଦଉଥିଲେ। ମୋର୍ ପିଲାକେ ଦେଖୁଛ, ଗପ୍ ଗପ୍ ଖାଇ ଦଉଛେ, ତାକେ ଭୋକ୍ ଏକା ଲାଗୁଛେ ବୋଲି ନିଜେ ଖାଇ ଦଉଛେ। ଦେନ୍ ତାପରେ ଆମେ ସବୁ ବସିକିନା ଏଟା ଖାଇବାର୍ ଲାଗି ରେଡ଼ି କନୁ, ପୁରା ରେଡ଼ି ହେଇଯାଇଛେ ଖାଇବାର୍। ଚାର୍ ଜଣକେ ଲାଗି କହିନି ବାଢ଼, ଦେନ୍ ତାପରେ ଆମେ ସବୁ ଲୋକ୍ ବସିକିନା ଖାଏମୁ ବୋଲେ ଭଲ୍ ହେବା ବୋଲିକରି। ମୋର୍ ହଜବେଣ୍ଡ ସବୁ ସୁନ୍ଦର କରିକିନା ବାଢ଼ି ଦେଲେ। ଆଉ ନେଇକି ଏଟା ପୁରା ଦେଖୁଛନ୍ ରଚି ଦେଇଛନ୍ ସବୁଆଡ଼େ ପୁରା ସବୁ ଜିନିଷ୍କେ ଆଗେ ଆଣିକରି ପାଣି ଫାଣି ପୁଣି ଖୁରିରେ ଗୁଟେ ନେଇକି ଆଇସ୍ ଡାଲି କରି ଫେର୍ ରଖିଛନ୍, କାହିଁନା ଗରମ ହେନ୍ତି ଲାଗୁथे, ଝାଲ୍ ଗମ ବୋହି ଯାଉथे ବେଲେ। ନୂଆଖାଇ ଉପଲକ୍ଷେ ଆପଣମାନେ ସମସ୍ତଙ୍କୁ ନୂଆଖାଇ ଜୁହାର।